ସମଲେଇ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ଜାନିଥିବେ ଯେ ଆମେ ଆଜି କେନ୍ ଟପିକରେ ଭିଡିଓଟା ବନାମା ଯେ। ଆପଣମାନେ ସମସ୍ତେ ଜାନିଛନ୍ ଚୁନି ବଗର୍ତ୍ତି ଦିଦିକେ। ଚୁନି ବଗର୍ତ୍ତି ଦିଦି ଦଣ୍ଡ ନୃତ୍ୟ କରସନ୍ ଆମର୍ ପଶ୍ଚିମ ଓଡ଼ିଶା କାଣା ଆଜ୍ଞାମାନେ, ଓଡ଼ିଶା ସାରା ସମସ୍ତେ ଜାନିଛନ୍ ଚୁନି ବଗର୍ତ୍ତି ଦିଦିକେ। ତ ବହୁତ ଲୋକ୍ ଅଛନ୍ ଚୁନି ବଗର୍ତ୍ତିକେ ବିରୋଧ କରସନ୍। ଆଉ ଚୁନି ବଗର୍ତ୍ତି ଦିଦି ଗୁଟେ ପ୍ରୋଗ୍ରାମରେ ଅଡିଏନ୍ସ ମାନକେ ଯାଁ କାଣା କହିଦେଇଥିଲେ, ସେଥିର୍ଲାଗି ଅଡିଏନ୍ସ ମାନେ ବହୁତ ଚୁନି ବଗର୍ତ୍ତିକେ ଖରାପ ଭାବଲେ। କାଁଯେ ନା ଗୁଟେ ପ୍ରୋଗ୍ରାମରେ ଚୁନି ବଗର୍ତ୍ତି ତାଙ୍କ ଦଣ୍ଡ ନୃତ୍ୟ କଲା ବେଲେ ପିଲାମାନେ କିଛି କହିଲେ ଯେ ସମ୍ବଲପୁରୀ ଗା ବୋଲିକରି କହେଲାକେ ଚୁନି ବଗର୍ତ୍ତି ଆର୍କେଷ୍ଟ୍ରା କରସି କି ଦଣ୍ଡ କରସି ବୋଲିକରି ଦିଦି ଯେନ୍ଟା କି ଅଡିଏନ୍ସ ମାନକେ କହିଲେ, ସେଥିର୍ଲାଗି ଅଡିଏନ୍ସ ମାନେ ବହୁତ ରାଗ ହେଲେ। କାଁଯେ ନା ଯେନ୍ଟା କି ପ୍ରୋଗ୍ରାମରେ ସମ୍ବଲପୁରୀ ଗାଉଥିଲା, ବଟ୍ ଗା ବଏଲାକେ ଚୁନି ବଗର୍ତ୍ତି ଆର୍କେଷ୍ଟ୍ରା କରସି କି ଦଣ୍ଡ କରସି ବୋଲି ଯେନ୍ଟା କି ଦିଦି କହିଥିଲେ। ଚୁନି ବଗର୍ତ୍ତି କାଣା କରସି? ଅର୍କେଷ୍ଟ୍ରା କରସି କି ଦଣ୍ଡ କରସି? ତ ବହୁତ ଲୋକ୍ ଖରାପ ଭାବଲେ। ତ ଆଜ୍ଞାମାନେ, ଆରୁ କିଛି ଦିନ ଗଲା ଆରୁ ଚୁନି ବଗର୍ତ୍ତିର କାର ଆକ୍ସିଡେଣ୍ଟ ହେଲା, ଯେନ୍ଟା କି ବହୁତ ଲୋକ୍ ରୋଷ୍ଟ କରିଥିଲେ। ଆପଣମାନେ ବି ନିହାତି ଦେଖିଥିବେ, ଚୁନି ବଗର୍ତ୍ତି ମରିଗଲା, ଚୁନି ବଗର୍ତ୍ତି ହସ୍ପିଟାଲରେ, ଯେନ୍ଟା କି ହସ୍ପିଟାଲରେ ଏକା ଥିଲା ଚୁନି ବଗର୍ତ୍ତି, କିଛି ଜଣ ଯେନ୍ଟା କି ମରିଗଲା ବୋଲି କହୁଥିଲେ। ବଟ୍ ଚୁନି ବଗର୍ତ୍ତି ଦିଦି ବହୁତ ଭଲ୍ ହେ, ବଟ୍ କିଛି ଭାଇମାନେ ବହୁତ ଖରାପ ବୋଲସନ୍, କିଛି ଅଡିଏନ୍ସ ଭାଇମାନେ। ସବୁ ଲୋକ୍ ତ ପସନ୍ଦ ନାଇଁ କରନ୍ ଭାଇ। ତ ଦେଖ, କେନ୍ ଭାଇର ଉମାକାନ୍ତ ଫ୍ୟାନ୍, କେନ୍ ଭାଇ ରୁକୁ ସୁନା ଫ୍ୟାନ୍, କେନ୍ ଭାଇର ମଣ୍ଟୁ ଛୁରିଆ ଫ୍ୟାନ୍, ବହୁତ ଲୋକ୍ ଯେନ୍ଟା କି ତାଙ୍କର ଫ୍ୟାନ୍ ମାନେ ଅଛନ୍। ତ ଚୁନି ବଗର୍ତ୍ତିର ତ ସବୁ ଫ୍ୟାନ୍ ନାଇଁ ନ ଭାଇ। ତ ବହୁତ ଲୋକ୍ ଯେନ୍ଟା କି ଚୁନି ବଗର୍ତ୍ତି ପସନ୍ଦ କରସନ୍, ଆଉ ବହୁତ ଲୋକ୍ ପସନ୍ଦ ବି ନାଇଁ କରନ୍। କାଁଯେ ନା ଚୁନି ବଗର୍ତ୍ତି ଦିଦି ଯେନ୍ ଦିନୁ ତାଙ୍କର ଇ କଥାବାର୍ତ୍ତା ଯେନ୍ଟା ନି କରିଥିଲେ, ଯେନ୍ଟା କି ଆମର୍ ଗୁଟେ ପ୍ରୋଗ୍ରାମରେ, ଆପଣମାନେ କିଛି ଭିଡିଓ ଦେଖବେ ନିହାତି, ଯେନ୍ ପ୍ରୋଗ୍ରାମରେ ଚୁନି ବଗର୍ତ୍ତି ଦିଦି କିଛି କହିଥିଲେ ଯେ ଭିଡିଓ ଛନ ଦେଖନ୍। ଷ୍ଟେଜ ଭିତରକେ ଆସବା ଲାଗି କିଏ ପରମିଶନ ଦେଉଛେ ତମକୁ? ତ ଦେଖିଲେ ଆଜ୍ଞାମାନେ, ଇଟା ଯେନ୍ଟା କି ଚୁନି ବଗର୍ତ୍ତି ଦିଦି କହିଥିଲେ, ବହୁତ ଲୋକ୍ ରୋଷ୍ଟ କରିଥିଲେ, ବହୁତ ଲୋକ୍ ବହୁତ କଥା କହିଥିଲେ ଆଜ୍ଞା। ତ ଆଜ୍ଞାମାନେ, ଚୁନି ବଗର୍ତ୍ତିରେ ବହୁତ ଲୋକ୍ ଯେନ୍ଟା କି କାର ଆକ୍ସିଡେଣ୍ଟ ଯେନ୍ଟା କି ହେଇଥିଲେ, ହେଲାନ, 3-4 ବର୍ଷ ହେଇଗଲାନ ତଲର କଥା। ତ ଭିଡିଓ ଯେନ୍ ହିସାବରେ ଆସୁଥିଲା, ଚୁନି ବଗର୍ତ୍ତି ମରିଗଲା, ଚୁନି ବଗର୍ତ୍ତି କାନ୍ଦୁଛନ୍ତି, ଯେନ୍ ହିସାବରେ ଗୋଟେ ନ୍ୟୁଜ୍ ଫ୍ୟୁଜ୍ ବାହାରୁଥିଲା, ରୋଷ୍ଟ କରୁଥିଲେ, ଆପଣମାନେ ମୁଡ୍ ଖରାପ ଆଜ୍ଞାମାନେ। ଯେନ୍ଟା କି ଚୁନି ବଗର୍ତ୍ତିକେ ତାର ମାନେ ଜିଁ ଥାଉ ଥାଉ ମାରି ଦେବାଟା ନା ବହୁତ ଭୁଲ କଥା ଆଜ୍ଞାମାନେ। ଚୁନି ବଗର୍ତ୍ତି ଏତେ ବି ଖରାପ ନାଇଁ ସିଏ। ଦଣ୍ଡ ଜାଗାରେ କିଛି କହେବେ, କିନ୍ତୁ ଆପଣମାନେ ତାଙ୍କର ଘରକେ ଯାଉନ୍, ଘରକେ ଗଲା ପରେ କେନ୍ତା କଥାବାର୍ତ୍ତା ହେସନ୍ ଚୁନି ବଗର୍ତ୍ତି ଯେ ଆପଣମାନେ ନିହାତି ଜାନବେ। ଆଉ କିଛି ଭାଇମାନେ କହେସନ୍ ଚୁନି ବଗର୍ତ୍ତି ମେକଅପ୍ ଲଗାସି କେଜେ, ଇ ଜିନିଷଟା ବହୁତ ଲୋକ୍ ରୋଷ୍ଟ କରସନ୍। ଭାଇ, ଭଗବାନ ତ ସବକେ ଦେଇଛେ, କାହାକେ କଳା ଦେଇଛେ, କାହାକେ ଗୋରା ଦେଇଛେ, ଭଗବାନ ତ ଗଢ଼ିଛନ୍, ଆମେ ନିଜେ ଗଢ଼ିଛେଁ କେଁ? ସେଟାକେ ଆପଣମାନେ କିଛି ରୋଷ୍ଟ ନି କରବେ। କଳା ଗୋରାରେ ଆପଣମାନେ କାଣା ପାଇଲେ ଆଜ୍ଞା? ମଣିଷର କଥାବାର୍ତ୍ତା ଠିକ୍ ଥିବା ଅଛି। ମଣିଷ ଯଦି କଥାବାର୍ତ୍ତା ଠିକ୍ ଅଛେ, କଳା ଗୋରାନ କିଛି ନାଇଁ ନ। ତ ଯେନ୍ଟା କି ଚୁନି ବଗର୍ତ୍ତି ଦିଦିର ଟିକେ ଭୁଲ ଥିଲା, ଆଉ ବଟ୍ ଯେନ୍ ଭାଇମାନେ ଯେନ୍ଟା କି ମରିଗଲା, ଇଏ ଗଲା, ନେଇ କହୁଥିଲେ କାଁ, ଏଟା ବହୁତ ଭୁଲ କଥା କହୁଥିଲେ ଭାଇମାନେ। ଏନ୍ତା ଖରାପ ଭିଡିଓ ମାନେ ଆପଣମାନେ ନେଇ ବନାବେ। ଚୁନି ବଗର୍ତ୍ତି ଏବେକା ତାଙ୍କର ନୂଆ ନୂଆ ଆଲବମ୍ ମାନେ ବି ବନ୍ଦ ହେଇଗଲାନ, ନେଇ ଆସବାର୍ ନ। ଆପଣମାନେ ଯଦି ଚୁନି ବଗର୍ତ୍ତି ଦିଦିର ଆଲବମ୍ ମାନେ ନ୍ୟୁ ନ୍ୟୁଟା ଯଦି ଆପଣମାନକେ ୟୁଟ୍ୟୁବରେ ଆସୁଛେ, ତ ନିହାତି ଭାଇମାନେ ମତେ ପଠାବେ, ନିହାତି ମୁଇଁ ଦେଖମି, ଆଉ ଆପଣମାନେ ନିହାତି କମେଣ୍ଟ କରବେ। ତ ଭିଡିଓଟା ଯଦି ଆପଣମାନକେ ପସନ୍ଦ ଲାଗବା ବୋଇଲେ ଆଜ୍ଞାମାନେ କମେଣ୍ଟ, ସବସ୍କ୍ରାଇବ୍ ଆଉ ଲାଇକଟା ନିହାତି କରବେ। ତ ରହୁଛି ଆଜ୍ଞାମାନେ, ନମସ୍କାର।